ଗୀତ ଗୁତା ତ ଶୁନି ସାରନି, ପାଏନ୍ କାନ୍ ଟିକେ ଦୁହାର୍ ଦେସି ନ ବୋଲଛେଁ, ଆରୁ ଇହାଦେ ଦୁହାର୍ କରି ଭୁଇଁଆ ଆନଛେଁ ମୁଇଁ। ଇଟା କାଁ ହେଲା କି ଲେମ୍ବୁ କେତେ ଜଗେଇଛେଁ, ବୁଢ଼ା ବୁଢ଼ୀ ତ ହେଇଗଲାନ ବୋଲି ଭାବୁଥିନି, ଆର୍ ଛାଡ଼ିଦେମି ବୋଲି ଭାବୁଥିନି। କାଁ ହେଲା କି ଫେର୍ ଦେଖନି ସବୁଆଡ଼େ ଫୁଲ୍ ଫୁଲା ପାହଲୁଛେ, ଡେହିଁ ପତ୍ରା ବାଲା ହଉଛେ। ହେଥିର ପାଏନ୍ କାନ୍ ଟିକେ ଆନିକରି ସୁବିଧା କରଛେଁ, ଲେମ୍ବୁ ଗଛ୍ କେନ୍ତା ଫିନେ ଜିଆମି ବୋଲି ମୁଇଁ ଚେଷ୍ଟା କରଛେଁ। ଇ ପାକେଟ୍ର ଭୁଜା ଲଦି ପାରମି କି ନି ପାରେ ହୋ ଭେଇ ବୋଲି କହେସି ଯେ ସେମାନେ କହେସନ୍, କେଁ ଲଦି ନି ପାରବ ହୋ ବୋଲି କହେସନ୍। ହଁ, ଠିକ୍ ଅଛେ, ଲଦି ଦେସି ମୁଇଁ ହୋ, ଖରାପ୍ ନି ଭାବ ବୋଲସି। ହଁ, ଠିକ୍ ଅଛେ, ହେଟା ଖରାପ୍ ନି ଭାବ ଭେଇ ବୋଲସି। ଆର୍ କହେସନ୍ ସେମାନେ, ସେ ଲଦି ଦେସି ଭୁଜା କି। ଇ ମୋର୍ ଭେଇ ଗୁଟେ କହେସି, ରେ ଭେଇ, ଭାଇ ଥିଲେ ଭଲା ଆର୍ ଖେତ୍ ଥିଲେ ଖଲା କାଁ, କେଁ ହେନ୍ତା ସାହାଯ୍ୟ ଟିକେ କର୍ ରେ ଭେଇ ବୋଲି କହେସି ଯେ। ହଁ, ଠିକ୍ ଅଛେ ଦା, ସାହାଯ୍ୟ କାଁ, ଗ୍ୟାରେଣ୍ଟି ସାହାଯ୍ୟ କର୍ମି ହେଲା ବୋଲି କହେସି। ଆରୁ ମୋର୍ ମୋଟର୍ ସାଇକେଲ୍ ଧରି ପକାସି ଏତ୍କି, ଧରି ପକାସି ଏନ୍ତା ମୁଇଁ ଖୁଲା କଲେ କଲ୍ ଉତରେ ପଲାକି ବୁହି ଆନସି। ବୁହି ଆନଲା ପରେ ହିଆଡ଼େ ଦେସି ଫିକି, ଫିକି ଫୁକା ସାରଲା ପରେ ଇଆଡ଼େ ଖାତ୍ ଖୁତା ପୁଛି ଦେସି। ସିଧା କେନାଲେ, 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 କେନାଲେ ମୁଇଁ ପଲେଇ ଆସିସି, ପଲେଇ ଆସିସି ଆର୍ ଦେଖସି ଯେନ୍ତା କିନି ସାକ୍ଷାତ ପୁରା ଶିବ ଭଗବାନ ଭଲିଆ ଗୁଟେ କାଣା ଗୁଟେ ଅଛନ୍ କାଁ ବୋଲି ଭାବସି। ଦେଖି ଯାଇ ପାଖକେ ଯାଇ, ହେ ମା ଗୋ, ଡୁମି ନା କି କାଣା ବୋଲି ଦେଖସି ଯେ ନାଙ୍ଗ ସାପ୍ ପଟେ ପୁରା ଫେନ୍ ତୁଲି ଥିସନ୍। ଦେଶୀ କୁକୁରା ଦୁଇ ପଟ ଆନଛନ୍ ଆର୍ କହେସନ୍ ମତେ, ହଁ ଭାଇ, ଇଟା କୁକୁରା ପଟେ କାଟିଦିଅ ବୋଲି କହେସନ୍। ହଁ, ଠିକ୍ ଅଛେ ଭାଇ, କାଟିଦେମି ବୋଲି କହେସି। କୁକୁରାକେ ମାରି ମୁରା ସାରଲା ପରେ ଏତ୍କେ ବୁହି ଆନସି ଆର୍ ଟିପା ତିନ୍ତେ ଗରମ ପାଏନ୍ କରିଥିସି ନ, ତାରପରେ ଏତ୍କେ ଗରମ ପାଏନ୍ ଥି ଜାକି ଦେସି। କେଁ ହେଲା କି ଜାକି ଦେଲେ ଭଲ୍ କରି କ୍ଲିୟର୍ ହେସି। ଗରମ ପାଏନ୍ ଥିନି ବୁଥି ବୁଥା ସାରଲା ପରେ ମୁଇଁ ହେତ୍କେ ବୁହି ଆନସି କୁକୁରାକେ ଭଟାକେ, ଭଟାକେ ବୁହି ଆନସି ଆର୍ ଭଲ୍ କରି ପୁତ୍କି ଦେସି, ଭଲ୍ କରି ପୁତ୍କି ଦେସି, ଯେନ୍ତା ହେତ୍କେ ଭେଇମାନେ ଦେଖିକି ଖୁସି ହେସନ୍, ଏନ୍ତା କ୍ଲିୟର୍ ହେବା କଥା ବୋଲି କହେସନ୍। ତାର୍ ପରେ ମତେ କହେସନ୍ ଯେ ଗୁଟା ଗୁଟା ପିସ୍ ଦରକାର୍ ବୋଲି କହେସନ୍। ହଁ, ଠିକ୍ ଅଛେ ଦାଦା, ତମର୍ ମର୍ଜିରେ ଗୁଟା ଗୁଟା ପିସ୍ କରିଦେମି ବୋଲି କହେସି। କାଟି କୁଟା ସାରଲା ପରେ ହେତ୍କେ କଲିଆ ଜରି ଥିନି ଭରି ଦିଅ ବୋଲି କହେସନ୍। ହଁ, ଠିକ୍ ଅଛେ, କଲିଆ ଜରି ଥିନି ଭରି ଦେଇଛେଁ। ତାରପରେ ମୁଇଁ ଘରକେ ପଲେଇ ଆସେଁ, ଦେଖସି ଯେ ଫ୍ରିଜ୍ ପୁରା ଯେନ୍ତା ଦିଶୁଥାଏ ଯେ, ହେ ବାର ସବୁଆଡ଼େ ମଇଲା ହେଲାନ ବୋଲି ଭାବସି ମୁଇଁ। ହେତ୍କି ଖରା ମାସର ଟାଇମ୍ ହେ, ତାର୍ ଟାଇମ୍କେ ଯେନ୍ତା ହେଲେ ସଫା କରବା ପଡ଼ବା ବୋଲସି। ହେତ୍କି ଟାଇମ୍କେ ଟାଇମ୍ ଯଦି ସଫା ନି କରବ ବୋଲେ ଭି ଯେନ୍ତା ହେଲେ ଟିକେ ମଇଲା ହେଇଯିବା। ମଇଲା ହେଲା ପରେ ହେତ୍କି କାଣା ହେବା କିନି, ହେତ୍କି ଜହ ଟଙ୍କା ଖର୍ଚ୍ଚା ହେବା, ନି ହେଲା ଜିନିଷ୍ ମାନେ ନଷ୍ଟ ହେଇଯିବା, ନି ହେଲେ ଜାଣା ଗୁଟେ ହେଲେ ହେଇଯିବା। ହେଥିଲାଗି ଭାବନି ଆର୍ ପଛେ ମୁଇଁ ଯେନ୍ତା ହେଲା ଫ୍ରିଜ୍ କିରା କଷ୍ଟ ଲାଗୁ ମତେ, ଆର୍ ଫ୍ରିଜ୍ ସଫା କଲେ ଆଜ୍ଞା ମୋର୍ ଜୀବନ୍ ଟିକେ ଭଲ୍ ଲାଗ୍ବା ବଇନି। ଆର୍ ମୁଇଁ ସବୁଆଡ଼େ ଫ୍ରିଜ୍ ଭିତର୍ ଗୁଡ଼ା ସଫା କରିଦେନି, ବାହାର୍ ଗୁଡ଼ା ସଫା କରିଦେନି, ମୋର୍ ମନ୍ ଟିକେ ପରିଛା ଲାଗ୍ଲା।